ଆବେ, ଆବେ, ଚଷମା ଘିନି କରି ଇଆଡ଼େ ଆବେ। ଦେଖ। ଏବେ ଆମେ ଯିମା। କାଣା ଖବର ଭାଇ? ମାଲ, ମାଲ। ମାଲ ବତେ ସେନା। ଯାଉଛୁଁ ଏବେ ଆମେ। ଆରେ, ଜଲଦି ଆନୁ ଗା। ପୁରା ଘିନବ। ଏବେ ଆମେ ଇନେ ଯାଇଛୁଁ। ଆମେ ଆଗକେ ଚାଲ। ଲଲିପପ୍ ମୋର୍ ଭାଇକେ, ମୋର୍ ଦାଦା ସାରେ ଖାଇଦେଲି ନାକେ। ଏବେ ଦୁଆରୁ ବାହାରିନୁ ହେଲା। ଗିଜିନ୍ ଗିଜିନ୍ କରୁଛେ ବଜା, ଦେଖୁଥିବ। ମା କସମ। ଅଉଛୁ ଆମେ ଯେ। ଆମେ ଏତେ ଭିଡ଼ ନ ଅଛେ, ଆମେ ଖାଲି ହେଲେ ଘିନ୍ମା। ମୁହୁରି, ଇଟା ହେଲା ମୁହୁରି, ଘିନବାର ଅଛେ ବେଲେ ଆସ୍ବ ଆମର୍ ବିବାହ ଯାତ୍ରାକେ। ଇଟା ଆମର୍ ଗାଁର ଗୁଟେ ଇଛା, ଇଟା ଆମର୍ ପିଲା ଗୁଟେ, ଇଟା ଟିକେ ଆରେ ବାବା। ହଁ, ନୁକୁଛେ, ଆମର୍ ପିଲା ନୁକଲା ହେଲା। ଟେନସନ୍ ନି ନେବ। କୀର୍ତ୍ତନ ବାଲା ଅଛନ୍ ଇଟା। ଦେଖ। ହଁ, ଚାଲ, ଠିକ୍ ଅଛେ, କୀର୍ତ୍ତନ ବାଲା ଅଛନ୍। ଏବେ ଆମେ ଆଗକେ ଯିମା, ଆଗକେ ଯିମା, ହେଲା। ଆଗକେ ଯିମା, ଆଗକେ ଯିମା। ଚନା, ଚନା, ଚନା ତ ନି ଘିନ। ଚନା ନି ଘିନଲେ କାଁ ହେବା ଯେ? ଆସ, ଆସ, ଆସ। କହ। କାଁ କରବ ହୋ ଆଜ୍ଞା, ଭିଡ଼ ହେଇଯାଇଛେ। ଭିଡ଼ ହେଲା ତ ଭିଡ଼ିଓ ବନାବା ଲାଗି ପ୍ରୋବ୍ଲେମ୍ ହେସି ହେଲା। ମଜା ବି ଲାଗ୍ସି ହେଲା, ଭିଡ଼ିଓ ବନାବା ଲାଗି ପ୍ରୋବ୍ଲେମ୍ ହେସି। ଏବେ ଆମର ଜଗନ୍ନାଥ ମନ୍ଦିର କେ ଯୋଉ ଯେନ୍ଟା ଦେଖାବାର ଅଛି, ଆପଣମାନଙ୍କୁ ସବୁ ଦେଖାମା ହେଲା। ଯେନ୍ଟା ଅଛି ସେଟା ହେଲା। ମୋର୍ ଦାଦା ମାନର ସାଙ୍ଗେ ଅଛୁ ହେଲା। ଠିକ୍ ଅଛେ। ଆମେ ବନେଇ କରି ଦେଖୁଛୁ। ମରାବ କେଁ? ମରାବ। ଭିଡ଼ରେ ତ ଏନ୍ତା ଯେତେ ଝଗଡ଼ା। ଏ, ଇଆଡ଼େ ଗନି ରେ। ତାର ଆଖି ଦେଖି କାଜଲ ଦେଖି ରସି ଗନି ରେ। ତାର ବେନି ହଲି ମୁଲକି ହସିନେ ଫସି ଦେଲା ଆମକେ ଧନ ଦେଖି କରି ସେ। ନନି ଚାଲି ଦେଖି ଝୁମକା ଦେଖି ପାଗଲ ହେନି ରେ। ତାର ଆଖି ଦେଖି କାଜଲ ଦେଖି ରସି ଗନି ରେ।